ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଉ ଏଇଟା ତ ଆମେ ଗାଁ ଆସିଛୁଁ, ଆମର୍ ଗାଁ ପାଇକସମରା, ଯେନ୍ ମୁଇଁ କହିଛେଁ ବି। ଆରୁ ମୁଇଁ ଭିଡ଼ିଓ ହେନ୍ତା ବି ଅପଲୋଡ଼ କଲି, ଦୁଇ ଥର ତିନ୍ ଥର କଲି ମୋର୍ ବାପାର ବାର୍ଥଡେ ଦିନର୍ ଭିଡ଼ିଓ। ୟୁଟ୍ୟୁବ୍ ଏଇଟା ରିମୁଭ୍ କରିଦେଲା, କାଏଁଥିଲାଗି କାଣା ଯେ ବୋଲି ଭାବଲି। ତାପରେ ଫିର୍ ସେ ଆମର୍ ଛୁଆମାନଙ୍କର୍ ନଙ୍ଗୁ ପଙ୍ଗୁ ଭିଡ଼ିଓ ଦେଇଥିଲି ଯେ ଭେଲ୍ କେଁ ବଏଲି। ଆଉ ସେଟା ମାନେ ସବୁ ଡିଲିଟ୍ କଲି ଆଉ ଫିର୍ ଅପଲୋଡ଼ କଲି, ଫିର୍ ବି ହେନ୍ତା କଲା, ତିନ୍ ଥର ହେନ୍ତା କଲା, କାଏଁଥିଲାଗି କାଣା ଯେ। ଆରୁ ମୁଇଁ ମୋର୍ ଯେନ୍ ମାନେ ଜାନିଛନ୍ ଇ ବାବଦରେ, ମୋର୍ ଯେନ୍ ୟୁଟ୍ୟୁବ୍ ଫ୍ରେଣ୍ଡସ୍ ମାନେ ଦେଖସନ୍ ମୋର୍ ଭିଡ଼ିଓକେ, ଟିକେ କହେବେ ମତେ, ଜଣାବେ, କାଏଁଥିର୍ଲାଗି ଏନ୍ତା କଲା କାଣା ଯେ, ମୁଇଁ ତ ଜାନି ନି ପାରବାର୍। ଆଉ କାଲି ମୁଇଁ ସେ ପ୍ରଶାନ୍ତ ତନୁ ସମ୍ବଲପୁରୀ ବ୍ଲଗ୍ ଦେଖୁଥିଲି, ଯେନ୍ ଆମର୍ ଫାଷ୍ଟ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍ ଯାର୍ ଯେନ୍ ଫେମସ୍ ହେଇଛନ୍, ସେ ବି କହୁଥିଲେ ଯେ ମୋର୍ ଭିଡ଼ିଓକେ ବି ଏନ୍ତା କଲା ୟୁଟ୍ୟୁବ୍ ବୋଲିକରି। ଆଉ ଆମେ ତ ଛୋଟ୍ ଛୋଟ୍ ୟୁଟ୍ୟୁବର୍ ମାନେ କିଛି ନି ଜାନି ପାରବାର୍, ସେମାନେ ତ ବଡ଼୍ ବଡ଼୍ ୟୁଟ୍ୟୁବର୍ ମାନେ ବି। ଆଉ ସେମାନଙ୍କର୍ ଭିଡ଼ିଓ ହେନ୍ତା କରୁଛେ ବେଲେ ଆମର୍ଟା କିଏ ପଚରୁଛେ ବୋଲି ଭାବଲି। ଆଉ ମୁଇଁ ହେନ୍ତା ବି ଦୁଇ ତିନ୍ ଥର, ମାନେ ଫାଷ୍ଟ ଟାଇମ୍ ଯେନ୍ ଦେଲି ଭିଡ଼ିଓ 26 ଲୋକ୍ ଯାଏ ଦେଖିଥିଲିନ। ତାପରେ ସେକେଣ୍ଡ ଟାଇମ୍ ଯେନ୍ ଦେଲି ମୂଲରୁ ଏଖା ଏଇଟା ନି କରି ରିମୁଭ୍ କରିଦେଲା। 3 ନମ୍ବର୍‌ରେ ବି ହେନ୍ତା 5 ବଜେ ଆଡ଼େ ଛାଡ଼ଲି, ଏଇଟା କରି କରି କାଟି ବାଛି କରି ବେଲେ ସେଟା ବି ସେନ୍ତା ହେଲା। କାଏଁଥିଲାଗି ସେନ୍ତା ହେଲା, କାଣା ସେନ୍ତା ହେଲା ଯେ କିଏ ଜାନେ, ମୁଇଁ ଜାନି ବି ନି ପାରବାର୍। ଆଉ ଯେନ୍ ମାନେ ଜାନିଛନ୍ ଇ ଉପରେ ଟିକେ ତାକର୍ ଅଭିଜ୍ଞତା ଅଛି, ଟିକେ ବତାବେ। ଆଉ ଆଜି ହଉଛେ ଏଇଟା ରବିବାର, ଆଉ ପବିତ୍ର ଅକ୍ଷୟ ତୃତୀୟାର ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଟାଇମ୍ ହେଇଗଲାନ, 6:50 ଆଡ଼େ ହେଇଗଲାନ। ଏଇଟା ପୁରା ଏନ୍ତା ପାଗ୍ ଦେଇଛେ, ବାଦଲ ପାଗ୍ ପୁରା ଦେଖୁନ୍, ବର୍ଷା ମାସ୍ ଭଲିଆ ଲାଗୁଛେ। ଆମର୍ ଗଛ୍ ଫୁଟ୍ ମାନେ ପୁରା ବଢ଼ିଆ ହେଇଗଲା ବର୍ଷା ଟିକେ ପଡ଼ଲା କେ। ଆଉ ତାପରେ ମୁଇଁ ଭିଡ଼ିଓ ମାନେ ବହୁତଟେ ହେଇଯାଇଛେ ଫ୍ରେଣ୍ଡ, ଅପଲୋଡ଼ କରି ନି ପାରବାର୍। ଆମର୍ ସେ ବାଲ୍ ପକାର ଭିଡ଼ିଓ ଯେନ୍ ଆସିଥିଲୁ ଇନେକି ଯେନ୍ ପ୍ରୋଗ୍ରାମର ଲାଗି ଅପଲୋଡ଼ ନି କରି ପାରବାର୍, ସେଥିର୍ଲାଗି ସରି ଆଏ। ଆଉ ଦେଖବେ ଆପଣମାନେ, ମୁଇଁ ଯେବେ ବି ଅପଲୋଡ଼ କରମି, ଠିକ୍ ଅଛେ। ଆରୁ ଏତ୍କି କହେବାର୍ ଲାଗି ମୁଇଁ ଭିଡ଼ିଓ ଓପନ୍ କରିଥିଲି ଯେ ମୋର୍ ଭିଡ଼ିଓକେ ୟୁଟ୍ୟୁବ୍ ଡିଲିଟ୍ କରିଦେଲା ବୋଲିକରି। ଆରୁ ଆମେମାନେ ଫାଷ୍ଟ ଫାଷ୍ଟ ଗୁଟେ ଗୁଟେ ଚ୍ୟାନେଲ୍ ଖୋଲିଛୁଁ ବୋଲିକରି ଆମେ ଜାନି ନି ପାରବାର୍ କାଏଁଥିର୍ ଲାଗି ଅପଲୋଡ଼ କରୁଛେ କାଣା ବୋଲିକରି। ଆରୁ ଆମର୍ ଗଛ୍ କୁଟ୍, ଶାଗ୍ ଗଛ୍ କୁଟ୍ ମାନେ କେତେ ସତେଜ୍ ହେଇଗଲା ଫ୍ରେଣ୍ଡସ୍, ପୁରା ବହୁତ ବଢ଼ିଆ ହେଇଯାଇଛେ। ଠିକ୍ ଅଛେ, ଏ ଭିଡ଼ିଓ ଏତ୍କି ନ। ବାଏ ବାଏ, ଫିର୍ ଗୁଟେ ନୂଆ ନେକ୍ସଟ ଭିଡ଼ିଓରେ ଭେଟ୍ କର୍ମା।